ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ତ ମୁଇଁ କହୁଥିଲି ଯେ ମୋ ସାଙ୍ଗ ଘରଟାକୁ ଯିବି, ତ ଏବେ ଏଇଟା ବାହାରି ପଡ଼ଲିନ, 3ଟା ବାଜିଲାନ। ତ ଯାଉଛେଁ, ପାଖରେ ଅଛେ, ତ ଯାଉଛେଁ ତାର୍ ନିକେ ଟିକେ। ଯାଇକି ମୁଇଁ ଦେଖାବି କାର୍ ଘରକେ ଯାଇଛେଁ, ମୋର୍ କେନ୍ ସାଙ୍ଗ ଘରକେ। ଚାଲୁନ୍ ଦେଖମା, ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଦେଖବେ। ତ ଆଇରାନ ଗଲାନ ତଲକେ, ତାର୍ ମାମୁଁକୁ ଟିକେ ଫୋନ୍ କରିଥିଲି, ଆ ଟିକେ ଛାଡ଼ିଦେବୁ ବୋଇଲି ବେଲେ ସେ ଆଇଥିଲା। ତ ଆମକୁ ସେ ଛାଡ଼ିଦେବା। ଦୁଇ ଜଣ ତଲକେ ଗଲେନ, ଏଇଟା ମୁଇଁ କବାଟ ଦେଇକି ଯାଉଛେଁ। ତ ଭିଡ଼ିଓ କଣ୍ଟିନ୍ୟୁ କରୁନ୍, ଆଉ ଭିଡ଼ିଓ ଯଦି ଭଲ ଲାଗେ ତାହେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ବାହାରଲୁ ପଡଲୁନ। ଚଲା ପାୟା। ଏଇଟା ଆମେ ବାହାରି ପଡଲୁ। ତାକର୍ କଲୋନୀ ଏଇଟା। ଦେଖୁନ୍, ଫାଇନାଲି ସାଙ୍ଗମାନେ, ମୋର୍ ସାଙ୍ଗ ଘରେ ମୁଇଁ ପହଞ୍ଚି ଗଲିନ। ସେ ଶୋଇଥିଲା। ଆଉ ଆ ସାମ୍ନାକେ ଆସ ଗୋ। ଏଇଟା ମୋର୍ ସାଙ୍ଗ ମିଲି। ଏଇଟା ତାର୍ ବି ଚ୍ୟାନେଲ୍ ଅଛେ, ମିଲି କୁକିଂ, MS Shreyansh, ତାହାକେ ବି ସପୋର୍ଟ କରିବେ। ତ ଆହିଲ ଶୋଇଛେ ଏବେ। ଦେଖ। ଆଉ ଆମର ଆୟାନ ଆସିକିରି ପୁରା ଖେଲି ବାବୁ, ମୁହଁ ଦେଖୁନ। କଣ ହେଲା ଏଟା? ସେ ଓକଲିଆ ଓକଲିଆ ଦେଖୁଛେ, ଏଇଛେନ୍ ଜଷ୍ଟ ଆସିଛେ କିନି ହେତର ଗୁନୁ। ତ ଆମେ ଆର୍ ଗୁଟେ ଆଡ଼େ ବୁଲି ଯିବାର ଅଛେ ତ ବୋଇଲେ ହେତର ଗୁନୁ ଆସିଲି ମୁଇଁ। ଫୋନ୍ କଲା ଆଜି, ତାର୍ ବାପା ନାଇନ ଯାଇଛନ୍ କିନି ବୋଇଲେ ଏକଲା ଅଛୁ ବୋଇଲେ ପଲେଇ ଆସ ବୋଇଲା, ତ ବୋଇଲେ ହେତର ଗୁନୁ ଏଇଟା ଆସିଛେ। ଯିମୁ ଟିକେ ବାବୁ ମାନଙ୍କୁ ବୁଲେଇ ନେମୁ, ଘର ଭିତରେ ସବୁଦିନ ରହିକିରି ବୋର୍ ଲାଗି ଯାଉଛେ ବୋଇଲେ ହେତର ଗୁନୁ ଆ ଯିମା ବୋଇଲା। ଇଏ ମୋର୍ ପାଖେ ରହିସି, ଆର୍ ଗୁଟେ ମୋର୍ ସାଙ୍ଗଟେ ଅଛେ ଯେ ସେ ଦୁରିଆ ଟିକେ ରହିସି ବୋଇଲେ ତାନିକେ ଯାଇ ନାଇଁ ହେବାକ। ଇ ତାନିକେ ଚାଲିକିରି ବି ପଲେଇ ଆସି, ପୁରା ପାଖେ ଅଛେ। ତ ସେ ଟିକେ ଦୁରିଆରେ ରହିଯାଉଛେ ବୋଇଲେ ହେତକୁ ତାନିକେ ଯାଇ ନାଇଁ ହେବାକ। ଆଉ ତ ଏଇଟା ଆସିଲି, ଶୋଇଥିଲା, ଡିଷ୍ଟର୍ବ କରିଦେଲି, ଫୋନ୍ ନାଇଁ କରିକିରି ଆସିଥିଲି। ଆଗରୁ ହେଇଥିଲେ ଯିବି ବୋଲି ଫୋନ୍ କରିଥିଲି, ବୋଇଲେ କି ପଛେ ଯିବି, ପଛେ ଯିବି ବୋଇଲି। ତାପରେ ଏଟା ଫୋନ୍ ଆଇଲା ବେଳକୁ ଫୋନ୍ ନାଇଁ କରିନ କି ଯାଉଛାଁ ବୋଲିକିରି। ତ ଆଇଲି, ଏଇଟା ତ ଖାଲି ହସୁଥିବ। ଏଇଟା ଯେତେ ଟାଇମ୍ ବି ତାର ପାଖରେ ରହିବ ତାକୁ ଇଏ ଖାଲି ସବୁବେଳେ ହସୁଥିସି। ମତେ ହସା ଲାଗ୍ସି ହେଲା। ଏଇଟା ହଉଛି ମୋର ବେଷ୍ଟ ଫ୍ରେଣ୍ଡ। କରୁଛନ୍ ଦୁଇ ଜଣ ମିଶିକିରି। ବାବୁ ଖେଲୁଛେ, ଆଇରାନ ସାଡ଼େ ଖେଲୁଛେ, ତାର ଖେଲନା ପତର ଅଛେ ଯେ। ଆଉ ଆହିଲ ଯେ ଶୋଇଛେ। ଆଉ ଆମେ ଦୁଇ ଜଣ ଏଇଟା ଟିକେ ବସିଛୁ, କଥାବାର୍ତ୍ତା ହଉଛୁ। ଆକ୍ଚୁଆଲି ଆମର ଗୁଟେ ଆଡ଼େ ଯିବାର ଅଛେ ତ, ହେଥିପାଇଁ ଆଇଲି ତାନିକି। ବୁଲି ଯିବାର ଅଛି। ବୁଲି ଯିବାର ଅଛେ। ବାବୁ ମାନଙ୍କୁ ଟିକେ ବୁଲାବାର ଅଛେ ତ, ଘର ଭିତରେ ସବୁଦିନ ରହୁଛୁ ବୋଇଲେ ହେଥିପାଇଁ ପଲେଇ ଆସିଲି ତାନିକି। ବ୍ୟସ୍ତ ଅଛି। ସେ ପୁରା ଖେଲବାରେ ବିଜି ଅଛେ। ତ ଆମର ମଜା ମସ୍ତି ଦେଖବେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ଆର୍ ଆଜିର ଭିଡ଼ିଓ ଯଦି ସମସ୍ତଙ୍କୁ ଭଲ ଲାଗେ ତ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ତ କଣ୍ଟିନ୍ୟୁ ରହିବେ ଭିଡ଼ିଓରେ, ଆମେ କାଣା କରମୁ, କାଣା ନାଇଁ, କେଣେ ବୁଲି ଯିବୁ, ସବୁ ମୁଇଁ ଦେଖାବି ହେଲା। ମେଘୁଆଟା ଆଗ ମୋ ନଜର ମେଘୁଆଟେ ପଇଲା, ପୁରା ବଢ଼ିଆ ବଢ଼ିଆ ମେଘୁଆ ପୁରା ଅଛି କି ଯେ। ତ ଇତା ଘରକେ ଆସିଲେ କି ଢୁଣେ ଢୁଣେ ହେଇକି ମୁଇଁ ସବୁ ଖାଇସି। ତ ଇତା ଆଗ ନଜରଟା ପଇଲା, ଏଇଟା ଖାଉଛେ। ଆଉ ପୁଅ କରି ଗୁଟେ ଦେଇଛେ ଯେ ସେ ମତେ ଫାଡ଼ି ଦେବ। ତ ଖିଆ ପିଆ କରୁଛୁ, ପିଜୁଳି ଖାଉଛୁ। ଆୟନ ବେଟା, ତୁଇ କାଣା ଖାଉଛୁ? କାଣା ଖାଇଛୁ ବାବା, କହିଦେ। କାଣା ଖାଉଛୁ ତୁଇ ଟିକେ କହିଦେ ତ ଏଟା। ଏ ମାଉସୀ କାଣା ଦେଇଛେ ଖାଇଛୁ? ଖାଇ ବଲେ। ଏ କର୍ମା ନା? କାଣା କର୍ମା ଆଜି? ହେ ଭିଡ଼ିଓଟା ଭାଇରାଲ ହେଇଗଲା ନା? ସମସ୍ତେ ଏଟା କରୁଛନ୍ ନା? ଇଟା ତ ଗଛଟା ଜିଇଁଲା ତ? ଜିଇଁଲା। ଆମର ଭାଷାରେ କହିବ ବୋଇଲେ ସିନା ଜିଇଁଲା। ବଡ଼ ହେଲାନ ଟିକେ ଟିକେ। ମୋରଟା ବି ଜିଇଁଲା। ମୋରଟା ବି ଜିଇଁଲା। ମାଇ ମରି। ତୁ ଲଗେଇଛୁ ନା ଗୋଟେ? ଏଟା କେନ୍ ଦେଇଥିଲୁ? କେନୁ ନେଇଥିଲୁ ଏଟା? ହେଟା ହେନୁ ତଲୁ ଆଣିଥିଲି ଆଣ୍ଟି ଘରୁ। ମୋଏ, ମୋଏ। କିରେ ରେ? ଇଟା ଲଗା, ହାତ ଧର, ଇଟା ଛାଡ଼। ଧର, ଧର, ଧର। କିଧର, କିଧର? ଚଲା, ଚଲା। ଚଲା ରେ, ଆ ତ। ଆ, ଏଇಡೆ। ହ୍ୟାଲୋ, ଅଇଁଠାପାଲିଟା କାଣା ମିଲେ? ଆମର ଘର ଇଆଡ଼େ। ଇଆଡ଼ୁ ଗଲେ ସର୍ଟକଟ୍ ପଡ଼ସି। ହ୍ୟାଲୋ ମିଲେ, ତମ ତକବାଟା ଏଇ ଯେନ୍ ଏଇ ରାସ୍ତାରେ? ହେଟା ପରେ ଏଇ ଯେନ୍ ଏଇଠି ନା ଯେ ବାଲାଜି ଆପାର୍ଟମେଣ୍ଟ ନା ଅଛି କେଁ? ଇଆଡ଼ୁ ଗଲେ ଆମର ଘରଟା ପୁରା ସାଙ୍ଗେ ସାଙ୍ଗେ ସର୍ଟ ପଡ଼ିଯାଏସି। ଏ ଘରେ ବୁଢ଼ା ବୁଢ଼ୀ ଅଛି। କାଲି ଦିଆ ହେଇଥିଲା, କାହିଁ ଯାଇଛୁ ନା? ନାଇଁ, ନାଇଁ, ଅଛନ୍। ନାଇଁ, ଉପରଟା ହେଟା ଭଡ଼ା ଦେଇଛନ୍ ନା। ତଲେଟା 2 ନମ୍ବର ଫ୍ଲୋରରେ ରହିସନ୍ ସେମାନେ। ହେ ଦେଖ, ଭିତରେ ଗୁଟେ ଜାଗା ଖାଲି ଅଛେ। ତମର ଖାଲି ବିଲ୍ ମାନ ଦେଖ ତ। ମୁଇଁ ସବୁବେଲେ ଏଇପଟେ ହିଁ ଯାଏସି। ଇ ଆପାର୍ଟମେଣ୍ଟ ନା, ହେନୁ ନାଇଁ ଛାଡ଼ନ୍ ବି, କହି ପାରଲେ ହିଁ ଛାଡ଼ବେ ସେମାନେ। ହେନେ ଛେକି ଦେଇଛନ୍ କାଁ? ହୁଁ। ମାନେ ହେଟା ସବୁ କଭର ହେଇଯାଇଛେ ନା? ହୁଁ। ବାବୁ। आहिल भैया कहाँ है? ଆହିଲ ଭାଇ କେନ୍ ଆଡ଼େ ଗଲା? ଶୁଇଛି ନା? ଶୁଇଛେ ନା? ଆହିଲ ଦାଦା ଶୁଇଛେ ନା? ଆହିଲ ଦାଦା ଶୁଇଛେ? କାଣା କହିଲୁ? ଏବେ ଟିକେ ଟିକେ ଏଟା ଖାଲି ଲଗେଇ ଦେଇଛେ, ବାକି ଘରେ ବହୁତ ଲଗା ହେଇଛେ। ଟିକେ ଟିକେ ଜାଗା କେତେ ପଇସା ନାଇଁ? ବେଡରୁମ୍। ହାଏ କରିଦେ ବାବୁ। ବେଟା, ହାଏ କରିଦିଅ। ଭୁଜି ଲେଖା ଆଣିଥିଲ ବୋଲି। ଭଲ ଅଛି। ତମେ ଏଇଟା ଖାଉଛ? ଆଜି ଗୁରୁବାର ଥିଲା, ପୁରା ସାଧା ଆଉ। ଡାଲମା ବନେଇଥିଲୁ ନା? ଖାଇବୁ ନା? ଏନ୍ତା ଲାଗୁଛି ବହୁତ ଦିନ ପରେ ଆଇଲା ଲେଖା ଲାଗୁଛି ନା? କେବେ ଆସିଥିଲୁ କି? ସେଥର ଆସିଥିଲୁ। ଘରକେ ଯିବାର ଆଗରୁ ଆସିଲେ, ଆଇଥିଲେ ନା? ହଁ। ଏମାନେ କିଛି ନାଇଁ, ପୁରା ପତଲୁ ପାତଲୁ ହେଲା। ବାଇଗଣ ଭଜା ଭାଜିଛେ ଚାଉଳରେ, ବଢ଼ିଆ ଲାଗୁଛେ, ପୁରା ଟେଷ୍ଟ। କୋବି ତରକାରୀ କରିଛେ, ଶାଗ, ଡାଲମା। ଏଇଟା ଆମେ ଚାଲଲୁ ବୁଲି, ଆହିଲ କେ ହେନେ ଟ୍ୟୁସନରେ ଛାଡ଼ିଦେମୁ, ଆମେ ଟିକେ ଯିମୁ ପାର୍କକେ, ବାବୁକେ ଟିକେ ବୁଲାମୁ ଆଉ ଆସମୁ। ଆହିଲ। ତ ଏଇଟା ଆମେ ବୁଲି ଚାଲଲୁ, ବାହାରଲୁ, ଆହିଲ କେ ହେନେ ଟ୍ୟୁସନରେ ଛାଡ଼ିଦେମୁ ଆଉ ଆମେ ଟିକେ ଯିମୁ ଇଆଡ଼େ। ସିଆଡ଼େ ଆମେ ପଲା, ରାସ୍ତା ଟିକେ କହିବୁ ବୋଇଲେ କି ନା। ଚାଲ, ଚାଲ, ଚାଲ ବେଟା। ତ ଏଇଟା ଆମେ ଥୁସରୁ ମୁରୁ ଧରିକି ଚାଲଲୁ। ହାଇ କର। ମମି, ସେ ଘର ଟିକେ ଦେଖେଇଦେବ ଲୋ, କେନ୍ତା ଯାଉଛୁ ଏଇଟା ଗଲି ବାଟି। ଚାଲ, ଚାଲ, ଇଏ ଆମର ହିରୋ ତ ଚାଲି ନାଇଁ ପାରବା କହ। କୋକୋ। ହଁ, କୋକୋ। କୋକୋ। ମୋର୍ ସାଙ୍ଗର ଚୁଟି ଦେଖ କେତେ ଅଛେ ଯେ। ଚୁଟି। ଏ କୋକୋ। କୋକୋ ଦେଖ ତ। କୋକୋ ଦେଖ ତ, ଚାବି ଦେବେ ରେ। ଆୟାନ। ଦେଖୁନ୍, ଫାଇନାଲି ଆମେ ଆହିଲ କେ ଟ୍ୟୁସନରେ ଛାଡ଼ିଦେଲୁ, ଆର୍ ପାଖେ ଏଇଟା ପାର୍କ ଥିଲା ବେଲେ ବାବୁକେ ବୁଲାବାର୍ ଲାଗି ଆମେ ପଲେଇ ଆସ୍ଲୁ। ତ ଏଇଟା ବାବୁକେ ଟିକେ କିନ୍ଦ୍ରାଲା ଟିକେ ବସେଇ ଦେଇଛୁ, ମୁଇଁ ବି ଟିକେ କିନ୍ଦ୍ରି ପଡୁଛୁ। ଆର୍ ଯେନ୍ ବସିଛନ୍ ଇମାନେ ବି କିନି ଆମର୍ ସୋନପୁର ସାଇଡ଼୍ର ବେଲେ କଥା ହଉନ୍ ହଉନ୍ କିନି ଏନ୍ତି ଚିହ୍ନା ପରିଚୟ ହେଇଗଲୁ। ତାପରେ ପଲେଇ ଆସ୍ଲୁ ଗୁପଚୁପ୍ ଖାଇବାର୍ ଲାଗି। ତାପରେ 7ଟା ବାଜି ଯାଇଥିଲା, ତ ଆମେ ଘରକେ ଦେଖୁନ୍ ପଲେଇ ଆସ୍ଲୁନ। ଏବେ ମୁଇଁ ପିଇ ଦଉଛେ ଏଇଟା ଚାହା। ଆଉ ତମେ ଖାଉଛେ ଗୁପଚୁପ୍? ସେଠି କାଣା ବୋଲି ଦେଖୁଛ? ବଢ଼ିଆ ଲାଗୁଛେ ଏଟା। ତ ଏଟା କରୁଛେ ପୁରୀ ପୁରା, ଆଉ ଏଟା ତରକାରୀ ବସେଇ ଦେଇଛେ। ଆମେ ଇଛେଙ୍କା ଯିମୁ, ମୋର୍ ଭାଇ ଆଉଛେ, ନୁହେଁ ଆସେ ତାଲି ତ ପଲାମୁ। ଏଟା ଧରିକିରି ଯିମୁ, ଆଉ କେତେ କରବୁ ଗଲେ ବଇଲେ ଏଟା ବନେଇ ଦଉଛେ, ଏଟା ଧରିକିରି ଯିମୁ। କରୁଛେ, ଅଧା କରିଦେଇଛେ ଆମର୍ ଲାଗି, ଆମେ ନେଇକି ଯିମୁ ବୋଲି। ପୁରୀ ଛାନୁଛେ ମୋର୍ ସାଙ୍ଗ, ଦେଖ। ଆଉ ଗୋଟେ ତରକାରୀ ବସେଇଛେ, ତରକାରୀ। ମୁଇଁ ଟିକେ ଖାଲି ଘାଣ୍ଟି ଘୁଣ୍ଟା ଦଉଛେ, ଅଲରେଡ଼ି ସେ କରିଛେ ସବୁ, ମୁଇଁ ନାଇଁ କରି କିଛି। ଫାଇନାଲି ସାଙ୍ଗମାନେ, ଆମେ ପହଞ୍ଚିଲୁ, ଫ୍ରେଶ୍ ଫ୍ରାଶ୍ ହେଲୁ। ଦେଖ, ଆମର୍ ବାବୁକେ ଡ୍ରେସ୍ ଡ୍ରାସ୍ ଚେଞ୍ଜ କରିଦେଲି, ଗୁଡ଼ ହାତ ଟିକେ ଧୋଇଦେଲି। ଇଟା ଦେଇଛେ, ପୁରୀ କରିକି ଦେଇଥିଲା ଏଇଟା, କେତେ ଗଲେ କରବୁ ବୋଲିକି ଆଉ ତରକାରୀ, ତ ଏଇଟା ଖାଇ ଦଉଛୁ। ଆଜି ତାର ବାପା ନାଇଁ ନ ବଇଲେ କି ନି, ଆମର ଭାଇ ଆସିଛେ ଏନେ ରହିବା ରାତି ଯେ। ତ ଏଇଟା ଦୁହେଁ ଭାଇ ଭଉଣୀଙ୍କ ଲାଗି ଦେଇ ଦେଇଥିଲା ସେ, ଆଉ ଗଲେ ଘରେ କେତେ କରବୁ ବୋଲି। ତ 10 ବାଜିଯିବା, ଆଉ 15 ମିନିଟ୍ ଅଛେ। ତ ସାଙ୍ଗମାନେ, ଭିଡ଼ିଓଟା ମୁଇଁ ଏଣ୍ଡ କରୁଛେଁ। ଯଦି ଭଲ ଲାଗିଥାଏ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଖାଇବୁ? ତ ଆମେ ଖାଇ ଚାଲିଲୁ। Good night, bye.